Hey guys, welcome to the channel. କେନ୍ତା ଅଛ ସବୁ? ଭଲ୍ ଅଛ? ଜାନିଛେଁ, ଯେନ୍ ମାନେ ଭଲ୍ ନାଇଁ ନା, ତୁଇ ଯିବ। First stoppage. ୟା। ସତେ ଘେନି ଦେଲା ପରେ ତୋକେ ଲାଗୁଛି ରେ, କଲିଆ ମୁହାଁ। Hey guys, so we are in pickup point. ସେମାନେ ନାଇଁ ଆଇବାର ଥା, ଇ ଦୁଇଟା ଚୋର୍ ମୋକେ ଛାଡ଼ି ଆସିଥିଲେ। ଇ ଦୁଇ ଲୋକ୍ ବି ଯିବାର ଥିଲା ଆକ୍ଚୁଆଲି, ବଟ୍ ଆମର୍ ଶଲାର ଟିକେ ଦେହ ଅସୁବିଧା ହେଇଗଲା, ହେଥିର୍ ଲାଗି ଯାଇ ନାଇଁ ପାରଲା। ବଟ୍ 5-10 ମିନିଟ୍ରେ ସେମାନେ ବି ପହଞ୍ଚା ପହଞ୍ଚି ଏକା ହଉଛନ୍ ନା। Let's continue the vlog, let's ride the vlog, guys. Jay Shri Ram. Hi guys. Meet କେଛୁଆ। This is our team, ଆମର ଟିମ୍ ସବୁ ଲୋକ୍। Hello guys, back to my YouTube channel. My YouTube channel, brother. ସବୁ ଲୋକ୍ ଅଲରେଡି ଆସଲେ ନ, ବଟ୍ ଗୋଟେ ଜଣ ନାଇଁ ଆସବାର, ଯେ କି ମୋକେ ନେବାର କଥା, ସିଏ ଏକା ନାଇଁ ଆସବାର, ବାକି ସବୁ ଆସି ସାରିଛନ୍। ତ ଭାଇ ହଜି ଗଲେ କାଣା ଯେ, ତାଙ୍କେ କଣ୍ଟାକ୍ଟ ଫଣ୍ଟାକ୍ଟ ଟେକ୍ କରିକିନା ଫିର୍ ଭେଟମା। ରାଇଡ୍ ଷ୍ଟାର୍ଟ ଗାଇଜ୍, ଆମର ରାଇଡ୍ ଷ୍ଟାର୍ଟ ହେଇଗଲା। छोटा ब्लॉगर भाई मेरा, ମୋର୍ ସାନ୍ଟା ବ୍ଲଗର ଭାଇ। ସୋ ଗାଇଜ୍, ଇଟା ହଉଛେ ଆମର୍ କେତେ ନମ୍ବର ଷ୍ଟପ୍ ଯେ ମୁଇଁ ବି ନାଇଁ ଜାନେ ଆକ୍ଚୁଆଲି, ସତ୍ କଥା କହେବା ବେଲେ। ବଟ୍ ଆମେ ଏବେ ପହଞ୍ଚି ସାରିଛୁ ଆମପାଣି, ଆମର୍ ଟ୍ରିପ୍ର ଆଉ ଗୋଟେ କେତେ ନମ୍ବର ଷ୍ଟପ୍। କାଏଁ କାଜେ କି ନାଇଁ ସବକେ ଭୋକ୍ ଲାଗୁଥିଲା, ତ ସେନେ ଟିଫିନ୍ ଖାଇବା ଲାଗି ଯାଇଛନ୍ ସବୁ ଲୋକ୍। ସବୁ ଲୋକ୍ ନେ କେତେ ଲୋକ୍, ଆମେ ତିନ୍ ଜଣ ନାଇଁ ଖାଇବା। ଆମେ ତିନ୍ ଜଣ ଖାଇ ଦେଇଥିଲୁ ନା, ଆମେ ଭୋକ୍ ନାଇଁ ବରଦାସ୍ତ କରିପାରୁ, ଆମେ ଖାଇ ଦେଇଥିଲୁ ନା। ସୋ ସବୁ ଲୋକ୍ ଖାଇ ସାରନ୍, ଦେନ୍ ଆସବେ, ଆଉ ତାପରେ ରାଇଡ୍କେ କଣ୍ଟିନ୍ୟୁ କର୍ମା। तब तक के लिए अलविदा। One eternity later. So everything is done. ସବୁ କିଛି ସରଲା। ଏ କେଚୁଆ, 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 ଗେଟ୍ ଅପ୍। କାଏ ଗେଟ୍ ଅପ୍, ଗେଟ୍ ଅପ୍ ୟା ଅଭି କିଛି ନାଇଁ। ଭଲ୍ ଗାଡ଼ି ଧରିଛ ଭାଇ, ଆମକେ ଖେତେଇ ଦେଲ। Let's go guys. 165 4 ଦେଖଉଛେ, ହେଲେ ଯାଉଛେ 105। କାଣା କରବ ଆଉ, ଗରିବ ଦୁଖୀ ଲୋକର ରାଇଡ୍। କାଁ ହେଲା ଭାଇ? ବଡ଼ ବଡ଼ ଗାଡ଼ି ମନ ଧରିଛ, ଆମକେ ଛାଡ଼ି କରି ଭାଗୁଛ, ହେଁ? ଆଉ ଗୋଟେ ଷ୍ଟପେଜ୍ ଆମେ ନେଇଥିଲୁ ଫଟୋ ଫୁଟା ସୁଟ୍ ସୁଟ୍ ଟିକେ ହେବା ଲାଗି, ଯେନ୍ ନାକି ଇ ବାବୁ ଖାଲି ଫଟୋ ହେଇଛନ୍, ମାନେ କିଏ ବି ନେଇ। ମୁଇଁ ତମର ଗ୍ୟାଙ୍ଗର ଲିଡର। କେ ନାଇଁ ଗଲେ? କେ ନାଇଁ ଆଡ଼ୁ? ମୋର ଏଙ୍ଗେଲ ଦେଖିଲେ ଜଣା ପଡୁଥିବ ହେଲା। ମୁଇଁ ତମର ଗ୍ୟାଙ୍ଗର ଲିଡର ହେ। ହେଲା, ହେଲା। ହେଥିର୍ ଲାଗି ରେସ୍ପେକ୍ଟଲି। ଆରେ ଇଟା କାଁ ଇଟା? ରୁଲ୍ସକେ ମାନିକିନା ଚାଲ। ନାଇଁ, ନାଇଁ, ଇମାନେ ସେ କାଣା? ତମେ ଲିଡର? 100ରୁ 101 ବି ନାଇଁ ଯିବାର ଅଛି ସ୍ପିଡ। ହଁ, ଆକ୍ଚୁଆଲି ଲିଡର ଇଟା, ବୁଝିଲ ତ? ସେ ତ ଯାଇ। ଯାଇ? ମତଲବ, ଆମେ ନଉଛୁ ବୋଲିକିନା ସେ ଯାଉଛେ। ତ ଗାଇଜ୍, ଆଜି ଗୋଟେ ଆମେ ନୂଆ ୱାର୍ଡ ଗୋଟେ ଶୁଣନୁ, ଯାଇ। ଏଟା ପରେ ଯାଇ। ହେଲା। Let's go! ଚଲୋ, ଚଲୋ। ସାଙ୍ଗେ ସାଙ୍ଗେ ଯୋ ଇମ୍ପୋର୍ଟାଣ୍ଟ ସାଙ୍ଗେ R15 ଧରି ଦେଇଛ ଆର୍ 40 ଚଲଉଛ ତମେ କିଛି। ତ ଆମର ଆର୍ ଗୋଟେ ଷ୍ଟପେଜ୍ ଲାଗିଗଲା। ଆକ୍ଚୁଆଲି ଭାଇ ଗୋଟେ ଆମେ ଲାଷ୍ଟ ଫଟୋ ସୁଟ୍ ହଉଥିଲୁ, ସେ ପାଖେ ଭାଇ ଗୋଟେ ଅଟକି ନଥିଲେ, ସେ ଆଗକେ ପଲେଇ ଆସିଲେ। ତ ଆମେ ଏବେ ପହଞ୍ଚି ଯାଇଛୁଁ, କାନ୍ ପହଞ୍ଚିଛୁଁ? ମୈଦଲପୁର, ମୈଦଲପୁର। ମୈଦଲପୁର, ନବରଙ୍ଗପୁର ଡିଷ୍ଟ୍ରିକ୍ଟ ଆସି ଯାଇଛୁଁ। ମୈଦଲପୁର ଡିଷ୍ଟ୍ରିକ୍ଟ ଥାନା ସାମନେ ଅଟକିଛୁ ଆମେ ମାନେ ସବୁ କିଛି ଆସିକରି। ଆମର ଚିଫ୍ ସେକ୍ରେଟାରୀ। ଆମର ମ୍ୟାନେଜର। ହଁ। ହାଏ। ହାଏ। କାଁ କରୁଛ ଭାଇ ଏଇଟା ତମେ? କେତେ नशा करते हो? କେତେ ଇଞ୍ଚ ସରଲା? पेट्रोल के नशा करते हैं वो। ପେଟ୍ରୋଲ ଚେକ୍ କରୁଛନ୍ ଭାଇ। ଚାଟ, ଚାଟ, ଚାଟ। ନାଇଁ, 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 ଫୁଲ୍ ନା, ତମର ଲୁହା ଦିଶଲା ନା। ଅମିରି, ଅମିରି। ତମରଟା ଦେଖ, ତମର ଲୁହା ଦିଶୁଛି କେନ୍ତା ବି। ଭାଇ, ପେଟ୍ରୋଲ କମ୍ପିଟିସନ ଚାଲିଛେ ଜୋର ସେ। ଲୁହା ନାଇଁ ଦିଶବାର। ନାଇଁ ଦିଶବାର। ହେଲା ଭାଇ, ବଡ଼ ଗାଡ଼ି ଧରିଛ, ମାଇଲେଜ ଗାଡ଼ି ଧରିଛ ତମେ। ଆମେ ତମର ସରି ହେଇପାରମୁ କି ନାଇଁ ଦିଦି? ଏନ୍ତା ତ। ପରମ୍ପରା, ପ୍ରତିଷ୍ଠା, ଅନୁଶାସନ, ଇମାନକର ନୁ ଦେଖ ଜାନୁଛେ। ଆମର ଟାଇମ୍ ନେ ପିଲାମାନେ ନେ ଛୁଟି ବେଲେ ଧାଇଁ ଦଉଥିଲେ ରେ ବାବୁ। So guys, we are in Jaipur. ଓ ହୋ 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 ହୋ। ଆମର ଡ୍ରିମ୍ ବାଇକ୍ ଯାଉଛେ, କେବେ ନା କେବେ ପୂରା କରମୁ ଭ୍ଲଗ୍ ନେ, ସବସ୍କ୍ରାଇବ୍ ଯଦି ଖୁବ୍ ବଢ଼ଲା ବେଲେ ତାପରେ। ଠିକ୍ ହେ। ତ କାଁ ହେଲା? ଲାଲଚ ବୁରି ବାଲା। ଲାଲଚ ବୁରି ବାଲା ସପନା ଦେଖିଲେ ଏକା ପୂରା ହେବା। ନାଇଁ ବେ। ନାଇଁ। କଲେ ଏକା ପୂରା ହେବା। ହଁ। କଲେ ଏକା ପୂରା ହେବା, ସପନା ଦେଖିଲେ ପୂରା ନାଇଁ। ଓକେ, ତ ଏବେ ଆମେ ଅଛୁ ଜୟପୁରରେ, ଟିକେ ବ୍ରେକ୍ ନେଇଛୁ, ଇନୁ ଗୁପ୍ତେଶ୍ୱର ଯିବା ଲାଗି ମ୍ୟାପ୍ ଫ୍ୟାପ୍ ୟୁଜ୍ କରୁଛୁ। ହାଇ ଗାଇସ୍, ଭାଇ ବି ଏନେ ଭ୍ଲଗ୍ ବନଉଛନ୍। ସୋ ମ୍ୟାପ୍ କନେକ୍ଟ ହେଲା ଭାଇ, ଅଜିତ ଭାଇ? ହଉ, ଚାଲ ଯିମା। ଓ, ଗୁଟେ 506 ନମ୍ବରର ବ୍ରେକ୍ ଆର୍ ଗୋଟେ ଥର ନିଆ ହେଇଛେ, କାଁ କାଜେ କି ନାଇଁ, ଆମର ଯେନ୍ ଲିଡ୍ କରୁଥିଲେ ରାଇଡର ଭାଇର ଟିକେ ହାତ ଦୁଖଲା ନା ବେଶୀ। ସୋ ଗାଡ଼ି ସ୍କ୍ରୁ ଢିଲା ହେଇଗଲା। ତ ଗାଡ଼ି ତେରା ଭାଇ ଚଲାଏଗା ଅଭି। ଏବେ ଅରିଜିନାଲ ରାଇଡର ଗାଡ଼ି ଚଲାବେ। ବିଷ୍ଟକେ ମୁଇଁ ଏବେ ସମ୍ଭାଳମି। ଦିଶୁଛନ୍ ବି ପୁରା ଅରିଜିନାଲ ରାଇଡର। କିଏ ଲାଗୁଛେ ଅରିଜିନାଲ ରାଇଡର, ଟିକେ କମେଣ୍ଟ କର। ମୁଇଁ, ମୋର୍ ସବସ୍କ୍ରାଇବର ମୋର୍ ନାଁ କମେଣ୍ଟ କରବ ହେଲା। କହ। ତ ଗାଇସ୍, ଟୁଲୁ ଭାଇର ଭ୍ଲଗ୍ ନେ ଦେଖ। ଏଇଟା କେନ୍ତା ଜାଗା, ବୋଲେ ଭଲ୍ ଜାଗା ଗୁଟେ ନେ ଥେବିଛୁ। ବ୍ରିଜ୍ ଫ୍ରିଜ୍ ଅଛେ। ବାଇକ୍ ଫାଇକ୍ ଟିକେ। ଜାଗାର ନାଁ? ଜାଗାର ନାଁ ମୁଇଁ ନାଇଁ ଜାନେ। କେନ୍କେ ଆଇଛେ ବି ନାଇଁ ଜାନେ। କାଣା ଯେ ମୁଇଁ ବି ନାଇଁ ଜାନେ। ଆର୍ ତମେ ଦେଖେଇ ଦିଅ ଟିକେ। ବ୍ରିଜ୍ ଫ୍ରିଜ୍ ଏକ ନମ୍ବର ଅଛେ। ତାପରେ ଆଗକେ ଯିମୁ, ଆଗେ ମନ୍ଦିର ଗୁଟେ ଅଛେ, ତାର ହେନୁ ବେକ୍ କରବାର ଅଛେ। ତ ଇନୁ ପଡ଼ି ଯାଉଛେ ସେଟା 40 କି 45 କିଲୋମିଟର। ତ ଦେଖ। ବେଲେ କହେବା କଥା ଏଇଟା କି ଇନୁ ଗୁଟେ ମନ୍ଦିର ଅଛେ, ଗୁପ୍ତେଶ୍ୱର ଟେମ୍ପଲ୍, ଯେନ୍ଟା ଆମେ ଯାଉଛୁଁ। ଆମର ସାନ ଭ୍ଲଗର ଭାଇ କହେବା କଥା ଏଟା କି ରାସ୍ତାନେ ଗୁଟେ ଯାଉଥିଲୁ, ମସ୍ତ ଲୋକେସନ୍ ଗୁଟେ ଦିଶଲା, ଆକ୍ଚୁଆଲି ଗୁଟେ ବଢ଼ିଆ ଅଛେ ଫଟୋ ସୁଟ୍ ପାଇଁ। ସୋ ଆମେ ସବୁ ଇନେ ମିଶିକରି ତାଙ୍କର ଏକଲା ଲୋକର ଫଟୋ କାଢ଼ବାର୍ ଲାଗି ଇନୁ ଅଟକିଛୁ। ସୋ ଫଟୋ ଫୋଟୋ ସୁଟ୍ ହେମା, ତାପରେ ଯିମା ଗୁପ୍ତେଶ୍ୱର। ତ ପ୍ଲାନ୍ ଗୁଟେ କିଛି ନୂଆଟା ବନୁଛେ, ନାଇଁ ଅମନ? ପ୍ଲାନ୍ ଗୁଟେ କିଛି ବନୁଛେ। ତ ନ୍ୟୁଟା ବନୁଛେ ଯେ, କେନ୍କେ ଜାନିଛ କେଁ? ଏଟା ବନୁଛେ ଯେ ଇଆଡ଼ୁ ନୂଆଖାନି ବିଶାଖାପଟନମ ଭାଗି ଯିବାଟା, ବିଶାଖାପଟନମ ବିଷ ଫିସ୍ ବନୁଛେ। ବିଶାଖାପଟନମ ନେ ବିଷ ଫିସ୍ ଖାଇ କରି ନାଇଁ ମରି। ବିଷ କେ ଦେବାଟା ନା ପୁରା, ବିଷ କେ ଦେବାଟା ନା। ତାପରେ ଇଆଡ଼ୁ ନୂଆ ହେବାଟା। ତ ଆମର ସବସ୍କ୍ରାଇବ୍ 1 ମିଲିୟନ ହେବାର ଅଛେ, ଖାଲି 2 କି 3 ଲାଖ ଅଲଗିଛେ। ତ 1 ମିଲିୟନ ସବସ୍କ୍ରାଇବ୍ କରିଦିଅ। ତ ମୋର ବି 1 ଲାଖ ସବସ୍କ୍ରାଇବର ହେବାର ନ ବହୁତ କମ୍ ସବସ୍କ୍ରାଇବର ବାକି ଅଛନ୍, ବେଶୀ ନାଇଁ, ମାତ୍ର 98,800ଟା ସବସ୍କ୍ରାଇବର ବାକି ଅଛନ୍। ଜଲଦି ଜଲଦି 1 ଲାଖ ପୁରେଇ ଦିଅ ମୋରଟା। ପାର୍ଟି ଦେମା ସବକେ, ଭୋଜି କର୍ମା। ପୁରେ ଗୁଟେ ଗୁଟେ, ପୁରେ ଗୁଟେ ଏଇଟା ଚାଲିଛେ ନା। ମୋର୍ ହିସାବେ ତ ଇନେ ଏକା ସନ୍ଧ୍ୟା ହେବା ଏନ୍ତା ଲାଗୁଛେ। ଇନେ ଏକା ଭାତ ଶାଗ ରନ୍ଧା ହେବା। ଇନେ ଏକା ଭାତ ଶାଗ ରନ୍ଧା। ଭାତ ଶାଗ ରନ୍ଧା ହେବା। ଭ୍ଲଗ୍ ଚାଲିଛେ କେ? ୟା, ୟା। ତ କାଣା କର୍ମା? ହଁ। ଯେ ଏବେ ଯିମା, ଜାନଲ? ପୋଜର କପି କରି ଜଣେ ଦେଖୁଛ ତ, ଠିଆ ଠିଆ ଚିଟିଂ ପୁରା। ତ ପୁରା ବ୍ରିଜକେ ବ୍ଲକ୍ କରି ଫଟୋ ସୁଟ୍ ଚାଲିଛେ ବୋଲି ନାଇଁ ଭାବ ହେଲା। ଆମେ ପୁରା ଶାନ୍ତି ନେ ଫଟୋ ସୁଟ୍ କରୁଛୁ, ଗାଡ଼ି ଆଇଲେ ଘୁଚି ଦଉଛୁ। ତ ଗାଇସ୍, ଦେਖ ରହେ ହୋ, ସରି, ତମର ଓଡ଼ିଆ ଭ୍ଲଗ୍। ସମ୍ବଲପୁରୀ। ମୁଇଁ ହିନ୍ଦୀ ଭ୍ଲଗ୍ କରସିଁ। ମୁଇଁ କଥା ହଉଛୁ ଗୋ ତୁଇ ତ। କାହେଁ? ସମ୍ବଲପୁରୀ ନେ କଥା ହୋ। ହଁ, ସମ୍ବଲପୁରୀ ନେ କାହିଁ କହିବି ବୋ? ତ ଫଟୋ ସୁଟ୍ ଖତମ ହେଇ ସାରଲା, ଏବେ ଯିମା। ଗାଇସ୍, ଆଉ ଗୋଟେ ଥର ରାଇଡର ଚେଞ୍ଜ, ସେ R15, ତ କାଁ କାଜି କି ଏକ୍ସସ୍ଟର ମଜା ବି ଟିକେ ନେବାର ଅଛି ଆମକୁ, ନାଇଁ କି? वो भी मजा है, लेकिन मजा लेने नहीं आया। Okay guys. ତ ଆମେ ମାନେ ଫାଇନାଲି ମେନ୍ ଜାଗା ନାଇଁ ଯିବାର ଥା, ବଟ୍ ପହଞ୍ଚି ଗଲୁ ଗୁପ୍ତେଶ୍ୱର। ଟେମ୍ପଲ ଟା ଉପରେ ଅଛେ ମନ୍ଦିର, ଉପରେ ଅଛେ ମନ୍ଦିର, ସେ ଭିତରେ ଇଆଡୁ ରାସ୍ତା ଅଛେ, ନାଇଁ କେଁ? ଆଉ ଏବେ ଏଇନେ ଆମେ ଚପଲ ଫପଲ ଖୋଲମୁ, ଆମର ହେଲମେଟ ଫେଲମେଟ ସବୁ ସେନେ ରଖିଦେଇଛୁ, ଗାଡ଼ି ବାଡ଼ି ସବୁ ଏଇନେ ପାର୍କ କରିଦେଲୁ ନା, ଆଉ ଗାଡ଼ି ଫାଡ଼ି ସବୁ ଏଇନେ ପାର୍କ କରିଦେଇଛୁ, ଚପଲ ଫପଲ ଦେଖସୁ କେନ୍ ଗୋଟେ ଭଲ୍ ଜାଗାରେ ଖୋଲିକରି ପଲାମୁ। ନାଇଁ, ଏକଲା ନାଇଁ, ଏକଲା ନାଇଁ, ଏକଲା ନାଇଁ ଭାଇ, ଆମର ପାଖେ କ୍ୟାସ୍ ନାଇଁ। ଆର୍ 10 ଟଙ୍କା ଧରିଥିଲି, କାଣା 200 ଧରିଥିଲି? 10 ଟଙ୍କା କ୍ୟାସ୍ ଧରିଥିଲି। ଆର୍ ବେଲେ ଆମେ ଶୋଷେ ପିଇମୁ, ଶୋଷେ ଭୋକେ ମରମୁ। ସରି, ସରି, ଆମେ ଏକ୍ଜିଟ୍ ନେ ଏଣ୍ଟ୍ରି କରିଦଉଥିଲୁ। ଗୋଟେ ପଢ଼ା ଲିଖା ଲୋକ ବ୍ୟକ୍ତି ଆମର ସାଙ୍ଗେ ଅଛନ୍ ବୋଲିକରି ଏକା ଏଣ୍ଟ୍ରି ପାଇଲୁ। ଇ ଆକ୍ଚୁଆଲି ଅନଲାଇନ୍ ଆଦତ ନାଇଁ, ଯେନ୍ ଫୋନପେ ଆଦତ, ବୁଡ଼ାବା ସବକେ, ସବକେ ବୁଡ଼ାବା। ଆଜି ସେ କାଁ ହେଲା? ବୋଲେ ସେ ଆମର ହିନ୍ଦୀ ବ୍ଲଗର ଭାଇ ଥିଲେ ବୋଲିକରି ଆଜି ଏଣ୍ଟ୍ରି ହେଇପାରିଲା। ସୋ ଲେଟେଷ୍ଟ ଯୋଉଟା କି ଗୋଟେ 700, 800, 900, 1000, 1500 ସିଢ଼ି ଚଢ଼ି କରି ଆମକେ ଉପରକେ ଯିବାକେ ପଡ଼ବା ଏବେ। ନାଇଁ, ଓକେ, ଓକେ, ଆମର ହିନ୍ଦୀ ଭାଇ କିଛି କହେବେ? ବଡ଼ଦା, ହଁ। କିଛି କେ କହେବାର୍ ଥିଲେ ଫୋନ୍ କେ ଏନ୍ତି କରାହେସି। ନୋ। ଜାନଲ କା? ଏନ୍ତି ନାଇଁ। ଓକେ। କହୁଛେ ଗାଇସ୍, କାଏଁ ଯେ ଏବେ ଏବେ ଟିକେ ବ୍ଲଗିଂ କରୁଛ କି ନାଇଁ? ହଁ, ଆମେ ଶିଖନେ। ମୋର୍ ଦୁଇଟା କି ତିନିଟା ଚ୍ୟାନେଲ୍ ଏନ୍ତି ଡେଥ୍ ହେଇଗଲା ନା। ଟୁଲୁ ଭାଇ, ହଁ। ତମେ କଣ୍ଟେଣ୍ଟ ପୁରା ଏକ ନମ୍ବର ବନଉଛ ନା। ଆର୍ ଟିକେ ଟିକେ ଡେଲି ବ୍ଲଗିଂ କରବାଟା ଚେଷ୍ଟା କର। ସିଓର, ସିଓର। ତାପରେ ଏବେ ସିଢ଼ି ଦେଖ, ସିଢ଼ି କେତେଟା ଅଛି କହିଦିଅ। ସିଢ଼ି ଗୋଟେ 1.5 ଲାଖ ସିଢ଼ି ଗୋଟେ ଅଛି, ବେଶୀ ତ ନାଇଁ ନା। ହେତ୍କି। ତ ବହୁତ ବଢ଼ିଆ ସେ ଆମର ଦର୍ଶନ ଫର୍ଶନ ସବୁ କମ୍ପ୍ଲିଟ୍ ହେଇ ସାରଲା। ଆଉ ଟିକା ଦେଖୁ ଜାଣିଥିବ ନା, ବହୁତ ଭଲସେ ଏକା ହେଇଛି ବୋଲି କରି। ବଟ୍ ଗୋଟେ ଅସୁବିଧା, ଯିଏ ବି ଇନେକା ଆସୁଛ, ସବକେ ଗୋଟେ ରିକ୍ୱେଷ୍ଟ କି କ୍ୟାସ୍ ନେଇ କରି ଆସ, ଫୋନପେ ଆଶାରେ କିଏ ବି ନାଇଁ ଆସ। ଆମେ ବହୁତ ପସ୍ତଉଛୁ ଫୋନପେରେ ଆସିକରି। ତ ଫୋନପେ ଆଶାରେ ଆସିକରି ଆମେ ବହୁତ ପସ୍ତଉଛୁ। କ୍ୟାସ୍ ମ୍ୟାଣ୍ଡେଟରୀ ଇନେକା ଆସବା ଲାଗି। କାଏଁ ଯେ ବିନା କ୍ୟାସ୍ରେ ଆସବ, କିଛି ନାଇଁ କରିପାର। ତ ଆମର ଦର୍ଶନ ତ ପୁରା କମ୍ପ୍ଲିଟ୍ ହେଲା, ଏବେ ଯିମା, ଗିୟର ଅପ୍ ହେମା, ସୁ ଫୁ ପିନ୍ଧମା, ଡାଇରେକ୍ଟ ଗାଡ଼ିରେ ବେଠମା। ତ ଆଉ ଗୋଟେ ଥର ଯାର ଗାଡ଼ିକେ ସେ ପଲେଇ ଆସଲୁ, ଅମନ ସେ ଗାଡ଼ି ନେ ପଲାଲେ, ଇଆଡ଼େ ସଞ୍ଜୀବ ଚଲଉଛନ୍ R15, ଆର୍ ମୁଇଁ ଚଲଉଛେଁ ଆପାଚି 160। ଭୋକ୍ ନେ ପୁରା ହାଲତ ଖରାପ ଆକ୍ଚୁଆଲି, ସତ୍ କଥା କହେବାକେ ଗଲେ। ଏତେ ଭୋକ୍ ଲାଗୁଛେ, ବ୍ରେକଫାଷ୍ଟ ଆମେ ପୁରା ସ୍କିପ୍ କରିଦେଇଥିଲୁ। ତ ଦେଖୁଁ ଆଗେ କେନ୍ତା ପଟେ ହେଲୁ ତ ହେଲୁ, ନାଇଁ ହେଲେ ଚାଲନୁ ଡାଇରେକ୍ଟ ରେଷ୍ଟୁରାଣ୍ଟ, ନାଇଁ କେଁ? ସୋ ଗାଇସ୍, ଭିଡ଼ିଓ ଫିଡ଼ିଓ କିଛି ଆମେ ନାଇଁ ବନେଇ, ବଟ୍ ଆମେ ଗୋଟେ ଜାଗାରେ ଏବେ ଅଟକିଥିଲୁ। ହେଲମେଟ୍ ଟିକେ ଧର ଭାଇ। ଜାଗାରେ ନାଇଁ ଆର, ଢାବା ନେ। ଢାବା ନେ ଅଟକିଥିଲୁ। ହେଲା ଭାଇ, ତମେ ପ୍ରଫେସନାଲ ବ୍ଲଗର ମାନେ, ଆମେ ଛୋଟା ମୋଟା ବ୍ଲଗର ମାନେ। ନାଇଁ କି ଭାଇ? ସତ୍ କଥା କହୁଛେ ତୁ। ତମେ ଅଧିକ ଜାନିଛ। ଢାବାରେ ଅଟକିଥିଲୁ, ଖାନା ପିନା ଖାଇଲୁ, ବ୍ଲଗ ତ କିଛି ନାଇଁ କରି। ସୋ, ପାୱାର ବ୍ୟାଙ୍କଟା ହଜେଇ ଦେଲି। ପାୱାର ବ୍ୟାଙ୍କଟା ହଜେଇ ଦେଲି। ଚୋର ହେଇଟା, ଇଏ ଏକା ଚୋରେଇ ନେଇଥିଲା। ତ ଏବେ ଚାଲ ଯିମା, ଗାଡ଼ି ଷ୍ଟାର୍ଟ କର୍ମା, ପଲାମା।